ଯେନ୍ ଦେଖୁନ୍, ଇଟା ଦେଖୁନ୍, ତଲେ ଯୁଡ଼େ ଫାଷ୍ଟ ଇଟା। ଯୁଡ଼େ ତଲେ ଯୁଡ଼େ ସପ୍ଟା, ଉପରେ ଗୁଟେ ସପ୍ଟା। ଦେଖୁନ୍। ଇଟା ହେଲା ଦେଖୁନ୍ ଆଁଚଲ। ହେଲା, ଏ ଦେଖୁନ୍, blouse piece work. Blouse piece work. Work, ଫୁଲ୍ ବଡି ଦେଖୁନ୍। ଫୁଲ୍ ବଡି ଦେଖୁନ୍। ଏ ଦେଖୁନ୍, କେନ୍ତା କିଛି ଚିନ୍ତା କରନି, ବହୁତ ବଢ଼ିଆ ଲାଗୁଛେ। ମାତ୍ର 2300ରୁ ଦେଖୁନ୍। କ୍ୱାଲିଟି ଅଛେ ଦେଖୁନ୍, ମାତ୍ର 2300 ଟଙ୍କା। ଏ ଦେଖୁନ୍। Half half. ଇଟା ବି 2300ରେ ଦେଖୁନ୍। ବହୁତ ବଢ଼ିଆ ଲାଗୁଛେ ଦେଖୁନ୍, ମାତ୍ର 2300 ଟଙ୍କା ଦେଖୁନ୍। ବ୍ଲୁ କଲର ବି ଲାଗିଛେ। ଇଟା ଯଦି 10 ଖଣ୍ଡ, 12 ଖଣ୍ଡ ଲେଖା ଯଦି ବି ନେବେ ବେଲେ ବି ମିଲିଯିବା। ମିଲିଯିବା। ବଟରଫ୍ଲାଏ ଡିଜାଇନ, ଲେକିନ୍ ଇଟା ବଟରଫ୍ଲାଏ ନୁହେଁ, ମୁନୁଷ ମୁହୁର। ମୁନୁଷ ମୁହୁର ଦେଖୁନ୍, କେନ୍ ହିସାବର କାମ କରାହେଇଛେ ଗୋଟେ। ହେଲା। ଧୁରିଆନୁ ଗୁଟେ ଦେଖିବେ ଡିଜାଇନ, ଆଁଚଲ ବି ବହୁତ ଅଲଗା ଅଛି। ଆଁଚଲ ଦେଖୁନ୍, ପୁରା ଜଙ୍ଗଲର ଡିଜାଇନ। ଜଙ୍ଗଲର ଡିଜାଇନ। ପୁରା ବେଷ୍ଟ ବେଷ୍ଟ କ୍ୱାଲିଟି ଦେଖୁନ୍, ଆୱାର୍ଡ ୱିନିଂ ଶାଢ଼ୀ ମାନେ ଏଟା ଦେଖୁନ୍। ଦେଖୁନ୍। ଇଟାର ରେଟ୍ ଆସବା 8000 ଟଙ୍କା। ମାତ୍ର 8000 ଟଙ୍କାରେ ଦେଖୁନ୍, କେନ୍ କ୍ୱାଲିଟିର ଶାଢ଼ୀ ତାଙ୍କର ଦୁକାନ ଆପଣ ଘିନି ପାରବେ। ହଁ, ଏଟା ପୁରା ନୂଆ ଆଇଛେ ପୁରା ଦେଖୁନ୍। ପୁରା ନୂଆ ଆଇଛେ। ପୁରା ଦେଖୁନ୍, ଏଟା ପୁରା ଭାଇରାଲ ହେବା ଏଇ ଡିଜାଇନଟା। ଏ ଦେଖୁନ୍। ଏଟା ଦିଶୁଛି ଦେଖୁନ୍। ହେଲା, ରାମା ଗ୍ରୀନ, ଲାଇଟ୍ ରାମା ଗ୍ରୀନ। ଏଟା ତ ଯେନ୍ କ୍ୱାଲିଟି ଦେଇଛେ ଦାଦା, ଯେନ୍ କାମ 4000 ତ କମ୍ ନାଇଁ ହେଇଥିବା। ଦେଖୁନ୍, କେନ୍ତା ଦିଶୁଛେ ଏଟା ତାର ଆଁଚଲଟା, ଏଟା ବଡିଟା, ଏଥି ବ୍ଲାଉଜ ପିସ୍ ନା ଆସେ। 29 ବାଲା। ଏଟା ଗୋଟେ ଫିର ନୂଆ ଡିଜାଇନ ଆଇଛେ। ନୂଆ ଡିଜାଇନ ଆଇଛେ, ଦେଖୁନ୍। ଏଟା ଦେଖୁନ୍, ହେଲା। ଆଁଚଲ। ଏଟା ପ୍ଲେନ୍ ବ୍ଲାଉଜ ପିସ୍ ଆସବା। ଏ ଦେଖୁନ୍। ତାର ବଡି ଦେଖୁନ୍, ଟ୍ରିପଲ ଷ୍ଟାର। ଟ୍ରିପଲ ଷ୍ଟାର ଏଟା 10। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମୁଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ଆଜି ବି ଫେର୍ ଗୁଟେ ଘାଏ ପହଞ୍ଚି ଗଲିନ ଗୁଲଶନ ମେହେର ଦାଦା ଘର ଦୁକାନକେ। ଆପଣମାନେ ବହୁତ ଅପେକ୍ଷା କରଛନ୍ ତାଙ୍କର ଭିଡିଓ କେବେ ଆଇବା, କେବେ ଆସବା, ଲେକିନ୍ ଜାନି ତ ଆପଣମାନେ ଗୁରୁବାର ଆଉ ଶୁକ୍ରବାର ତାଙ୍କର ଯୁଡ଼େ ଭିଡିଓ ଆଏସି। ଗୁରୁବାର ଦିନ କଟନ ଶାଢ଼ୀର ଭିଡିଓ ଆଉ ଶୁକ୍ରବାର ଦିନ ପାଟ ଶାଢ଼ୀର ଭିଡିଓ। ହେନ୍ତା ପ୍ରତ୍ୟେକ ହପ୍ତା ଭଳିଆ ଇ ହପ୍ତା ବି ଆପଣଙ୍କୁ ଦେଖାବା ଲାଗି ବେଷ୍ଟ ଟୁ ବେଷ୍ଟ କଲେକ୍ସନ ଆସିଯାଇଛେ। ବିହାଘରିଆ ସିଜନ ଯେହେତୁ ଚାଲିଛେ, ଆପଣମାନେ ବହୁତ ସାରା ଶାଢ଼ୀ ଖୋଜୁଛନ୍, କମ୍ ଦାମରୁ ଭଲ୍ ଭଲ୍ ଶାଢ଼ୀ ମାନେ ବେଲେ। ତ କେନ୍ତା ଶାଢ଼ୀ ମିଲୁଛେ, କେତେ ପ୍ରାଇସରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟି କରି ଏଣ୍ଡ ତକ ଦେଖୁନ୍, ବହୁତ କ୍ୱାଲିଟି ବାଲା ୟୁନିକ୍ ଡିଜାଇନର ଆଉ ସବୁ ଶସ୍ତା ଶାଢ଼ୀ ଦେଖମା ଗୁଲଶନ ମେହେର ଦାଦା। ତ ଚାଲୁନ୍, ଭିଡିଓକେ ବିନା ଡେରି ଷ୍ଟାର୍ଟ କରମା, ଦେଖମା ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ ଖାସ୍ ରେମଣ୍ଡା ଗାଁରୁ। ଆରମ୍ଭ କରବାର ଆଗରୁ ଦେଖୁନ୍, ପ୍ୟାଚ୍ ୱାର୍କର ଶାଢ଼ୀ ଦେଖୁନ୍, କେତେ ସାରା ଗଦେଇ ଦେଇଛନ୍। ଏଟା ସବୁ ସାମ୍ପଲ ମାନେ ଇହାନି ଯେନ୍ଟା ପହଞ୍ଚିଛେ, ଏଟା ମାନେ ଦେଖୁନ୍, ଇହାନି ଭିଡିଓରେ ଯେନ୍ଟା ଦେଖମା, ଏ ସବୁ ଶାଢ଼ୀ ମାନେ ସଜେଇ ରଖିଛନ୍। ଦେଖୁନ୍, ଆଜିର ଭିଡିଓ ଖାଲି କଟନ ଶାଢ଼ୀର ଭିଡିଓ ହେବା। ଦେଖୁନ୍, କେତେ ସାରା କଟନ ଶାଢ଼ୀ ଇହାନି ଯେନ୍ଟା ପହଞ୍ଚିଲା, କଟନ ଶାଢ଼ୀ ମାନେ, ଏ ସବୁ ଶାଢ଼ୀ ମାନେ ଇହାନି ଦେଖମା। ଇଆଡ଼େ ବି ଦେଖୁନ୍, କେତେ ବଢ଼ିଆ ବଢ଼ିଆ ଷ୍ଟକ୍ ଅଛି। ତ ଯାଉ ତାଙ୍କୁ ପଚରମା। ତ ଗୁଲଶନ ଦାଦା, ଫେର୍ ସ୍ୱାଗତ ଆମର ଚ୍ୟାନେଲରେ। ଆଜ୍ଞା, ନମସ୍କାର। ମୋର୍ ନାଁ ଗୁଲଶନ ମେହେର। ଆଉ ଗାଁ ନାଁ ହଉଛେ ରେମଣ୍ଡା। ଡିଷ୍ଟ୍ରିକ୍ଟ? ଡିଷ୍ଟ୍ରିକ୍ଟ ହଉଛେ ଆମର ବରଗଡ଼, ବ୍ଲକ ହଉଛେ ଭେଡ଼େନ। ଭେଡ଼େନ। ଆଉ ନୂଆ ନୂଆ ଶାଢ଼ୀ ମାନେ ପ୍ରତ୍ୟେକ ହପ୍ତା ତ ପ୍ରତ୍ୟେକ ହପ୍ତା ମାନେ ଅପଡେଟ୍ ହଉଥିସି। ଆମେ ଅପଡେଟ୍ ବିଲ୍ ଦଉଛୁଁ, ପ୍ରତ୍ୟେକ ହପ୍ତା ଅପଡେଟ୍ ଦଉଛୁଁ। ବିହାଘରିଆ ସିଜନଟା ଲାଗିଛେ, ବିହାଘରିଆ ଲାଗି ବିଲ୍ ନୂଆ ନୂଆ ଡିଜାଇନ ମାନେ ବିଲ୍ ଆଇଛେ। ଆଉ କେନ୍ତା ମହଙ୍ଗାରେ ଦେସନ୍ ନି କମ୍ ଦାମରେ ଦେସନ୍? ବହୁତ ଚିପ୍ସ ରେଟ୍ରେ, କମ୍ ଦାମରେ ହିଁ ଦିଆଯାଏ। ପୁରା ହୋଲସେଲ ଦାମ? ହୋଲସେଲ ଦାମରେ ହିଁ ଦିଆଯାଏ। ଜଣେ ଦୁରିଆ ନେ ଆଇବା ବେଲେ ତାହେ ପୁଷାବା ତ? ଜଣେ ଦୁରିଆରେ ଆଇଲେ ଆରାମ ସେ ପୁଷାବା। ଆଜକା କେତେ ପାର୍ଟି ଆଇଲେନ ଆଜକା ନେଇ? ଆଜି ମୁଇଁ ସତ୍ କହବାର୍ ଲାଗି ଗଲେ, ଆଜି ମୁଇଁ ପାଞ୍ଚ ପାର୍ଟି ବିହାଘରିଆ ଦେଲିନ। ବିହାଘରିଆ ଦେଲେନ? ବିହାଘରିଆ ମୁଇଁ ପାଞ୍ଚ ପାର୍ଟି ଦେଲିନ। କେତେ କେତେ ଦୁରିଆନୁ ଆଇଥିଲେ? ଆଇଥିଲେ ଝାରସୁଗୁଡ଼ାରୁ ଆଇଥିଲେ, ଆମର ବଣେଇରୁ ଆଇଥିଲେ, ଆଉ ଆମର ପାଖୁ ଜଷ୍ଟ 10 କିଲୋମିଟର ହେବା, ହେ ଗାଁରୁ ଆଇଥିଲେ। ଆଉ ଯୁଡ଼େ ଗାଁ ମୁଇଁ ନା ପଚରେଇ। ହଁ, ସମସ୍ତେ। ଆଉ ଇହାନି ତ ମୁଇଁ ଯେନ୍ ଥିଲି ବି ଆଇଥିଲେ, କାହିଁ ସୁନ୍ଦର କେନ୍ ଆଡ଼ୁ ଇଟା ବେଲପାହାଡ଼। ବେଲପାହାଡ଼ରୁ। ସେ ବେଲପାହାଡ଼ରୁ ବି ଆଇଥିଲେ। ଏନ୍ତା ବି ଦୁରିଆନୁ ଆଉଛନ୍, ସେଥିର୍ଲାଗି ବୋଲି କହୁଛେଁ, ଯଦି ଯେନ୍ ମାନେ ବିହାଘରିଆ ଲାଗି ଦରକାର, ତାକର ଦୁକାନକେ ଆସିକି। ଆର୍ ଯେନ୍ ମାନେ ବି ଆଉଛନ୍, ମାନେ ଫୋନ କରି କରି ଆଉଛନ୍, ରାସ୍ତାଘାଟ ଆମେ ସବୁ ପୁରା କିଛି ବତେଇ ଦଉଛୁ। କିଛି କ୍ଲିୟର କଟ୍ ବତେଇ ଦଉଛୁ। ପୁରା କ୍ଲିୟର କଟ୍ ବତେଇ ଦଉଛୁ। ଆଉ ଯେନ୍ ମାନେ ବି ଆଉଛନ୍, ଦେଖୁନ୍, ଆପଣ ମାନେ ବି ଯେନ୍ ଉପରେ ନମ୍ବର ଦିଆହେଇଛେ, ନମ୍ବରରେ କଲ୍ କରବେ ବେଲେ ଆପଣଙ୍କୁ ଗୁଗଲ ହଁ, ଇ ନମ୍ବରରେ କଲ୍ କରବେ। ଦେଖୁନ୍, ଇ ନମ୍ବର ଯଦି ବି ନା ଲାଗବା, ବିଜି ବତାବା ବେଲେ, ଆଉ ଗୁଟେ ବି ନମ୍ବର ଅଛେ, 9853525242। ଇ ନମ୍ବରରେ ଖାଲି କଲ୍ କରି ପାରବେ। ଖାଲି ପଚରାବେ। ଖାଲି ପଚରାବେ, ଖାଲି କଥା ହେବେ। ଇ ନମ୍ବରରେ ସବୁ କିଛି ଅଛି। ସବୁ କିଛି ଅଛି। ଗୁଗଲ ପେ, ହ୍ୱାଟ୍ସଆପ୍, ମାନେ ଇନକମିଂ, ଆଉଟଗୋଇଂ ସବୁ ଇ ନମ୍ବରରେ ହେବା। ସବୁ ଏଥିରେ ପଚରାଇ ପାରବେ। ଏଇଟା ଯେନ୍ ମାନେ ଦୁକାନ କେବେ, ଯେନ୍ ଅନଲାଇନ ମଗାଲେ ବି ପଠାବେ ନା? ହଁ, ଯେନ୍ ମାନେ ଅନଲାଇନ ମଗାଲେ ବି ଆମେ ଯେ ପୁରା ଭିଡିଓଟା ଆରମ୍ଭ ନୁ ଲାଷ୍ଟ ଯାକ ଦେଖିବେ। ଯେନ୍ଟା ବି ପସନ୍ଦ ଆସବା, ଆପଣ ଯେତେବେଲା ବି ଦେଖିବେ ଭିଡିଓ, ସାଉଣ୍ଡ ଦେଇକରି ଶୁନବେ। କାଏଁ ବେଲେ ଯଦି ଭିଡିଓ ଏଡିଟିଂ କଲା ବେଲେ ହରବରେ ହଁ, ହରବରେ ହେସି, ହେତା ରେଟ୍ ହେଇଯାଏସି। ହଁ, ହଁ। ସ୍କ୍ରିନଶଟ ନେବେ, ମୋର୍ ନିକେ ପଠାବେ। ହଁ। ଆଉ ଯଦି ମୋର୍ ପାଖେ ଆଭେଲେବଲ ଥିବା, ବେଲେ ପେମେଣ୍ଟ କର ବୋଲି କହିବେ। ପେମେଣ୍ଟ ଆଡ୍ରେସ ହେଲା ବାଦ ଆମେ ପୋଷ୍ଟାଲରେ ପଠେଇଦେମୁ। ପଠେଇଦେମୁ। 3ରୁ 4 ଦିନ ଭିତରେ ପହଞ୍ଚି ଯିବା। ପହଞ୍ଚି ଆସି। ବହୁତ ଲୋକିଆ ଦୁରିଆନୁ ବି ମଗଉଛନ୍, ତାଙ୍କର ଶାଢ଼ୀଟା ବି ପହଞ୍ଚୁଛେ। ପହଞ୍ଚି ଯିବା। ଏଇଟା ହେଲା ଘିନବାର ବିକବାର ପ୍ରୋସେସ। ହଁ। ଆଉ ଶାଢ଼ୀ ମାନେ ଆଜିକା କେନ୍ କେନ୍ ଭେରାଇଟି ଦେଖମା? ଶାଢ଼ୀ କା ଆଜି ଲୋ ରେଞ୍ଜରୁ ହାଇ ରେଞ୍ଜ ଦେଖମା। ଆଉ ପୁରା ଭେରାଇଟି ଏକ ଏକ ନମ୍ବର ଭେରାଇଟି। ପାଟ କୁଟା ସବୁ ଦେଖମା କି ଖାଲି କଟନ ଦେଖମା? ନାଇଁ, ଆଜିକା ଯେନ୍ଟା ଆମେ ଗୁରୁବାର ଦିନ ଛାଡ଼ସୁଁ, ଆଜିକା ଖାଲି କଟନ ଶାଢ଼ୀ। ଖାଲି କଟନ ଶାଢ଼ୀ ଆମେ ଯେନ୍ଟା ହେଲା ସମ୍ବଲପୁରୀ। ହଁ। ତ ହେନ୍ତା ଭିଡିଓ ଦେଖମା। କାଲି ଶୁକ୍ରବାର ଦିନ ଯେନ୍ଟା ଛାଡ଼ମୁ, ସେଟା ହେବା ଖାଲି ପାଟ ଶାଢ଼ୀ। ପାଟ ଶାଢ଼ୀ। ଆମେ ଯେନ୍ଟା ଆଜି ଦେଖେଇ ନା ପାରମୁ, କାଲିକା ଆମେ ଗୁଡ଼ାଦୁ ପାଟରେ ଦେଖେଇଦେମୁ। ପାଟରେ ସେଟା ଦେଖେଇଦେମୁ। ଆମର ସାଙ୍ଗେ ପେଚ୍ ୱାର୍କ ବି ଅଛେ। ହଁ। ପେଚ୍ ୱାର୍କ ଜାଗାରେ ତାପରେ ଆମର କଟନ ଶାଢ଼ୀ ମାନେ ବି ଅଛେ। ଆମର ଦେଖି ଆସୁନ୍। ଦେଖିଦେମା। ହଁ। ଏ ଦେଖୁନ୍, କଟନ ଶାଢ଼ୀ ମାନେ ବି ଏନ୍ତା ପାଇଯିବେ, 270, 310, 320, 330। ବିହାଘରିଆ ଲାଗି ବହୁତ ଲାଗ୍ସି। ବିହାଘରିଆ ଲାଗି ବହୁତ ଲାଗ୍ସି। ତାପରେ ଡବା ବାଲା ଶାଢ଼ୀ ବି 260ରେ ଆସିଯିବା। ହଁ। ପେଚ୍ ୱାର୍କ ଶାଢ଼ୀ ବି ଇନୁ ବି ଅଛେ। ତାପରେ ବେଙ୍ଗଲୋରୀ ଟିସୁ ବି ଆସବା। ବେଙ୍ଗଲୋରୀ ଟିସୁ ବି ଆସବା। ଆଉ ଆମର ଡବା ବାଲା ଶାଢ଼ୀ। ଡବା ବାଲା ଶାଢ଼ୀ, ଏଇଟା ବି ଟିସୁ ହେ। ଟିସୁ ହେ, ଏଇଟା ମାନେ ଏଇଟା ଆସବା 1500ରେ, ଦେଖିଦଉନ୍, ଗୁଟେ ଦେଖିଦଉନ୍। ଏଇଟା ଆସବା 1500ରେ। ସବୁ ସେଟ୍ ପୁରା ଆସି ସେଟ୍ ଆସବା। ଏଇଟା ବ୍ଲାଉଜ ପିସ୍ ହେ। ଆଉ ଗୁଟେ ଦେଖୁନ୍, ଏଇଟା ଆସବା 2100ରେ। ହେଲା। ଇ କଲେକ୍ସନ ମାନେ ବି ଆପଣଙ୍କର ଦୁକାନରେ ହଁ, ଦୁକାନରେ ମିଲିଯିବା। ଏଇଟା ଯେନ୍ ଘରକେ ଆଇବେ ସେମାନେ ନେଇ ପାରବେ। ହଁ, ଆଉ ଗୁଟେ ଭିଲ୍, ଏ ଦେଖୁନ୍। ଇନୁ ଭିଲ୍ ବହୁତଟେ ଶାଢ଼ୀ ଅଛେ। ଦେଖୁନ୍, ଆମେ ଯଦି ହେବା ବେଲେ ଟାଇମ୍ ଇନୁଟା ଦେଖେଇ ପାରମା। ହଁ। ଆଉ ଯଦି ନା ହେବା ବେଲେ କଟନରେ, ଆମେ କଟନ କହୁଛେଁ, ଆମର ପାଟରେ ଯେନ୍ ଭିଡିଓ ବନାମା, ସେନୁ ଆମେ ଦେଖେଇଦେମା। ବଡ଼ ବଡ଼ ଶାଢ଼ୀ ଗୁଡ଼ା ତ ବଡ଼ ବଡ଼ ଶାଢ଼ୀ ଗୁଡ଼ା ତ ଦେଖେଇଦେମା। ଦେଖୁନ୍। ଦେଖୁନ୍, ଏଇଟା ହେଲା କଲେକ୍ସନ। ଆପଣମାନେ ଯଦି ଆଇବେ, ଦେଖୁନ୍, କେତେ ବଢ଼ିଆ ବ୍ୟବସ୍ଥା କରିଦେଇଛନ୍, ଆପଣମାନେ ଆରାମ ସେ ବସି ଆରାମ ସେ ବସି କରି ବାଛି କରି ନେଇ ପାରବେ। ସବୁ ପ୍ରକାର ବ୍ୟବସ୍ଥା ଅଛି, ପାର୍କିଂର ବି ସୁବିଧା ଅଛି, ବହୁତ ବଢ଼ିଆ। ହଁ, ପାର୍କିଂର ବି ସୁବିଧା ବହୁତ ଅଛି। ଜଷ୍ଟ ୟୁକୋ ବ୍ୟାଙ୍କନୁ 100 ମିଟର ଭିତରକେ। ଆଉ ଗୋଟେ ଜିନିଷ ବି, ରେମଣ୍ଡା ପହଞ୍ଚି ଗଲେ ବି ଆପଣ ଆପଣ ଫୋନ କରବେ। ଫୋନ କରବେ, ଯେନ୍ ଆମେ ଯେନ୍ ଥିଲେ ବି ନେଇଯିମୁ। ରିସିଭ କରି ଆନବେ, ଘରେ ଶାଢ଼ୀଟା ଦେଖି ପାରବେ। ହଁ। ତ ଯାଉ ପିଲା ରେଡି ଷ୍ଟାର୍ଟ କରମା ଆଉ ଦେଖମା। ବେଲେ କିଛି ଏନ୍ତା ପ୍ରକାର ଦେଖୁନ୍, ଶାଢ଼ୀ ମାନେ ବାଛିକି ନେଇ ପାରବେ। ଦେଖୁନ୍, ଏଟା କଷ୍ଟମର ଆସିଛନ୍। ଦେଖୁନ୍, ସବୁ CCTV surveillance ଅଛେ। ଆପଣମାନେ ଆସିଲେ ପାର୍କିଂର ବି ଦେଖୁନ୍, କେତେ ବଢ଼ିଆ ସୁବିଧା କରାହେଇଛି। ଦେଖୁନ୍, ଏନ୍ତା ହିସାବେ ଦେଖା ହେବା, ଆପଣମାନେ ବାଛି ବାଛି ନେଇ ପାରବେ। ପହଲା କେନ୍ଟା ଦେଖମା? ପହଲା ଆମେ ଛୋଟ ଶାଢ଼ୀରୁ ଦେଖମା। ଆଚ୍ଛା, ଦେଖୁନ୍, ଛୋଟ ଶାଢ଼ୀରୁ ଆରମ୍ଭ କରାହେବା। 2300। ମାତ୍ର? ମାତ୍ର 2300ରୁ ଦେଖୁନ୍। କ୍ୱାଲିଟି ଅଛି ଦେଖୁନ୍, ମାତ୍ର 2300 ଟଙ୍କା। ଏ ଦେଖୁନ୍। ହାଫ ହାଫ। ଏଇଟା ଭିଲ୍ 2300ରେ ଦେଖୁନ୍। ବହୁତ ବଢ଼ିଆ ଲାଗୁଛି ଦେଖୁନ୍, ମାତ୍ର 2300 ଟଙ୍କା ଦେଖୁନ୍। ବ୍ଲୁ କଲର ବି ଲାଗିଛେ। ଏଇଟା ଯଦି 10 ଖଣ୍ଡ, 12 ଖଣ୍ଡ ଲେଖା ଯଦି ବି ନେବେ ବୋଲେ ଭିଲ୍ ମିଲିଯିବା। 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 ଦେଖୁନ୍, 2300 ହେଲା। 3000, 3500 ବାଇ ଦିଶୁଛେ। ହଁ, ଦିଶବା ନା। ପୁରା ହୋଲସେଲ ରେଟ୍ ବୋଲିକେ। ପୁରା ହୋଲସେଲ ରେଟ୍। ଇନୁ ବ୍ଲାଉଜ ପିସ୍ ମାନେ ନା ଆସେ। ନା ଆସେ। ଲାଭ ପଛେ ନା ହୋ, ଗ୍ରାହକ ମାନେ ଗ୍ରାହକ ଘୁଚି କରି ନା ଯାଉନ୍। ମୋ ସାଙ୍ଗେ ଏନ୍ତା। ଲାଭ ପଛେ ନା ହୋ। ଲାଭ ପଛେ ନା ହୋ। ଦେଖୁନ୍, ଗୁଲସନ ଦା, ଏଇଟା ଗୁଟେ ଦେଖୁନ୍, ଦେଖୁନ୍, ଭଲ ଲାଗ୍ସି। ଏଇଟା ଆସବା 2700। 2700 ଟଙ୍କା ଦେଖୁନ୍, ଧଡ଼ି ବାଲା। ଧଡ଼ି ବାଲା। ବଡ଼ ଡିଜାଇନ 2700 ଟଙ୍କାରେ। 2700 ଟଙ୍କା। ଆଉ ଗୁଟେ ଦେଖୁନ୍, ଦେଖଉଛେଁ ଇଆଡ଼େ। ସବୁ ଶାଢ଼ୀ ଇଆଡ଼େ ସିଆଡ଼େ ଅଛେ, କଷ୍ଟମର ଭିଡ଼ ଲାଗି। ଆରେ କ୍ୱାର୍ଟରରେ କଷ୍ଟମର ଦେଖୁଛନ୍। ଦେଖୁଛନ୍, ଦେଖୁନ୍, ଲାଗି ଏଇଟା କଷ୍ଟମର ଦେଖୁଛନ୍ ଆରେ କ୍ୱାର୍ଟରରେ ଭିଲ୍। ଏ ଦେଖୁନ୍, ଆଉ ଗୁଟେ। ଲକ୍ଷ୍ମୀ ପାଦ ଶାଢ଼ୀ। ଦେଖୁନ୍। ଏ ଦେଖୁନ୍। ଏଇଟା ଆସବା 2650 ଟଙ୍କା। ମାତ୍ର? ମାତ୍ର 2650 ଟଙ୍କା। ଦେଖୁନ୍, 2650 ଟଙ୍କାରେ ଶାଢ଼ୀ ଟିକେ ଦେଖୁନ୍, କେତେ ବଢ଼ିଆ ଅଛେ। ଦେଖୁନ୍, ଏଇଟା ମାନେ ଦୁଇ ପିସ୍ କହେଲେ ବି ମିଲିଯିବା। ଦୁଇ ପିସ୍ କହେଲେ ବି ଦେଖୁନ୍, ଇ ମଡେଲର ମିଲିଯିବା। ଏ ଦେଖୁନ୍। ଦେଖୁନ୍, କେତେ ବଢ଼ିଆ। କେତେ ଦାମ କହିଲେ କି ଦାଦା ଏଇଟା? ଏଟା, ସରି, ମୁଇଁ କେତେ ଏଇଟା କହିତେ 2650 କହି ଦଉଥିଲି। ହଁ। ଏଟାର ବ୍ଲାଉଜ ପିସ୍ ଅଛେ, ଦେଖୁନ୍। ଏଇଟା ବଡ଼ ଶାଢ଼ୀ ଏଇଟା। ବଡ଼ ଶାଢ଼ୀ ଏଇଟା, ଏ ଦେଖୁନ୍। ଏଇଟା ଆଞ୍ଚଲ ବି ବଢ଼ିଆ ଆସବା, ବ୍ଲାଉଜ ପିସ୍। ଆଉ ଏ ଦେଖୁନ୍, ଫୁଲ ବଡି। ଏଇଟା ଲକ୍ଷ୍ମୀ ପାଦ ଶାଢ଼ୀ। ହଁ। ତାର ଆଉ ଗୁଟେ ପିସ୍ ବି ଅଛେ, ଏଇଟା 3500 ଟଙ୍କା। 3500 ଟଙ୍କାରେ। 3500 ଟଙ୍କା। ହେଲା? ଏ ଦେଖୁନ୍, ଆଉ ଗୁଟେ। ହେତାର ବ୍ଲାଉଜ ପିସ୍ ଆସବା। ଏ ଦେଖୁନ୍, ଆଉ ଗୁଟେ। ଏଇଟା ହେଲା ଆଞ୍ଚଲ। ଏଇଟା ପିଙ୍କ କଲରରେ। Pink colour. ହେଲା? ଏଇଟା ଆସବା 2900 ଟଙ୍କା। ଏଇଟା ସେ ଶାଢ଼ୀ ତାର ମାନେ। ଏଇଟା ସେ ଶାଢ଼ୀ ହେ। 2900 ଟଙ୍କା। ଉଲ୍ଟା। 2900, ମୁଇଁ ଉଲ୍ଟା କହି ଦେଇଥିଲି। 2900 ଟଙ୍କାରେ। ଆଉ ଗୁଟେ ଦେଖୁନ୍। ଏଇଟା ବି ଦେଖୁନ୍ ଯେ 3500 ନେଲେ ବି ପୁଷାବା ଯେନ୍ କଲର। 3500 ନେଲେ ବି ପୁଷାବା। ମାତ୍ର 2900 ଟଙ୍କାରେ। ଏ ଦେଖୁନ୍। ଏଇଟା ହେଲା ଦେଖୁନ୍ ଆଞ୍ଚଲ। 2800 ଟଙ୍କା। ମାତ୍ର 2800 ଟଙ୍କା ଦେଖୁନ୍। ବଟରଫ୍ଲାଏରେ ଦେଖୁନ୍, ପିଙ୍କ କଲରରେ ପଲେଇ ଆସଲା। ଏ ଦେଖୁନ୍। 2650 ଟଙ୍କା। 2650 ଟଙ୍କା ଦେଖୁନ୍। ଦେଖୁନ୍। ବଟରଫ୍ଲାଏ ଡିଜାଇନର। Butterfly design. ଏକ ନମ୍ବର ଅଛି ଦେଖୁନ୍, 2650 ଟଙ୍କାରେ। ଏ ଦେଖୁନ୍, 2500। ସବୁ କିସମରଟା ମିଲବା। ସବୁ କିସମର ମିଲିବା ଦେଖୁନ୍, 2500 ଟଙ୍କା। 2500। ହେଲା, ହେଲା, ହେଟା ବି ଦୁଇ ପିସ୍ ମିଲବା। ଲକ୍ଷ୍ମୀ ପାଦର ବି ଆଉ ବି ଷ୍ଟକ୍ ଦେଖୁନ୍ କେତେଟି ଅଛି ଯେ। ହଁ, ଲକ୍ଷ୍ମୀ ପାଦ ବି ମିଲିଯିବା। ସବୁ ଶାଢ଼ୀ ଚାରି ଚାରିଟା ପାଞ୍ଚ ପାଞ୍ଚଟା ରଖସନ୍, ସିଧା ଚାରି ପାର୍ଟି ପାଞ୍ଚ ପାର୍ଟି ଥରେ ଦିଆସନ୍ ତାକର ନିକେ। ଏ ଦେଖୁନ୍। ଏଇଟା ଦେଖୁନ୍, 2800। ଆଞ୍ଚଲ ଦେଖୁନ୍, ରାମା ଗ୍ରୀନ କଲର ଦେଖୁନ୍, ମାତ୍ର 2800 ଟଙ୍କା। 2800ରେ। ଏକ ନମ୍ବର ଦିଶୁଛେ ଦେଖୁନ୍, 2800 ଟଙ୍କାରେ ଶାଢ଼ୀ। 2800ରେ। 2800 ଟଙ୍କାରେ। ଆଉ ଗୁଟେ ଦେଖୁନ୍। ଆପଣମାନେ ଦେଖୁଛନ୍ ରେମଣ୍ଡା ଗାଁନୁ ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ। ଏ ଦେଖୁନ୍। ଆଉ ଯେନ୍ ଦେଖୁଛନ୍ ହେଲେ ଗୁଲସନ ମେହେର ଦାଦା, ବହୁତ ଜଣାଶୁନା, ବହୁତ ଫେମସ। 2650। 2650। ଏନ୍ତା ଶାଢ଼ୀ ମାନେ ବହୁତଟି ଆମର୍ ନ ଅଛି। ହେଲା। ଦେଖୁନ୍ କେତେ ବଢ଼ିଆ ବଢ଼ିଆ ଶାଢ଼ୀ। ତାରପରେ ଦେଖମା। ତାପରେ ଆମେ ଦେଖମା ଥାନ ଶାଢ଼ୀ ଗୁଡ଼ା ଦେଖି। Paper border. Paper border. ଏଟା ସବୁ ବ୍ଲାଉଜ ପିସ୍ ମାନେ ଆସବା। ବେଲୁନ ଡିଜାଇନ ଅଛି ଦେଖୁନ୍। ଏଟା ବେଲୁନ ଶାଢ଼ୀ। କେତେ ସଫା ଦିଶୁଛେ ଶାଢ଼ୀଟା ଟିକେ ଦେଖୁନ୍। ତାର ବ୍ଲାଉଜ ପିସ୍ ମାନେ ଏଟା ତ 4000 ଦେବା। 3000 ଟଙ୍କା। ଏଡ଼କି ସୋଫା ସେଟ୍ 3000 ରେ? 3000 ଟଙ୍କାରେ ଦିଆଯିବା। ହେଲା। ହୋଲସେଲ ନୁ ବି ଶସ୍ତା। ପୁରା ହୋଲସେଲ ରେଟ୍ ପରେ ଏଟା। ଏ ଦେଖୁନ୍, ତାର ଆଉ ଗୁଟେ କଲର। ଆର ସେଟା କଫିରେ, ଏଟା ରେଡ୍ କଲର। ରେଡ୍ ରେ ଦେଖୁନ୍, ଫିନିସିଂ ବି ଅଛେ, ମାତ୍ର 3000 ଟଙ୍କାରେ। ଏ ଦେଖୁନ୍, ଆଜୁ ଗୁଟେ ଭି। ଦୁଇ ପିସ୍ ବେଲେ ବି ଆଉ ବି ଅଛେ। ଦୁଇ ପିସ୍ କହେଲେ ବି ବାହାରି ଯିବା। ଏଇଟା ଦେଖୁନ୍, ଆମର ମାର୍କା ମରା ଶାଢ଼ୀ। ଏଇଟା ସେ ଦେଖୁନ୍, ଷ୍ଟାମ୍ପ ପିଟା ଶାଢ଼ୀ। ଷ୍ଟାମ୍ପ ପିଟା ଶାଢ଼ୀ, ମାର୍କା ମରା କହୁଛେ। ହଁ। ଏ ଦେଖୁନ୍। ହଁ। ଦେଖୁନ୍। ବଢ଼ିଆ ଲାଗୁଛେ ଦେଖୁନ୍। 3000 ଲେଖା। 3000 ଲେଖା ଏଟା ଆପଣମାନଙ୍କୁ ମିଳିଯିବା। ଦେଖୁନ୍। ଯେନ୍ କଲର ନେବେ ବାହାରି ଯିବା ଦେଖୁନ୍। ହଁ, ଏ ଦେଖୁନ୍। ଇହାଦିନ ଫିଲହାଲ ମୋର୍ ସାଙ୍ଗେ ଚାରଟା ପାଞ୍ଚଟା କଲର ବାହାରି ଯିବା। ଦେଖୁନ୍, ପାଞ୍ଚଟା କଲର ଅଛେ ଆମର୍ ସାଙ୍ଗେ ଇହାଚିନି। ହେଲା। ରାମା ଗ୍ରୀନ। କେତେ ଲେଖା କି ତାର ଦାମ? 3000 ଲେଖା। 3000 ଲେଖା ଦେଖୁନ୍, ଯେନ୍ କଲର ନେବେ। ଏଇଟା ଦେଖୁନ୍। ଏଇଟା ବି 3000 ରେ ଦିଆଯିବା। ଏ ଏଡ଼କି ବଢ଼ିଆ ଡିଜାଇନ ଥାଇକରି ବି? 3000। ଏ ଦେଖୁନ୍, ଆଉ ଗୁଟେ। ଏଇଟା ଆଘ ଆମେ ଆନୁଥିଲୁ ଆରେ ବର୍ଷ। ହଁ। ହେଲା। ଫିର୍ ଏଇଟା ଆସଲାନ ଦେଖୁନ୍। ବଢ଼ିଆ ଲାଗୁଛେ ଦେଖୁନ୍, ଟେରାକୋଟା ଡିଜାଇନ ରେ ଅଛେ। ଏ ଦେଖୁନ୍, ଟେରାକୋଟା ଡିଜାଇନ ରେ। ଏ ତାର ପାଟ ଆଏସି। ହେଲା, 3000 ଟଙ୍କା ଏଟା। 3000 ଟଙ୍କାରେ ଏଟା ଆସି। ଏ ତାର ପାଟ ଆଏସି। ଦେଖିଦଉନ୍, ପୁରା ପୁରି ପାଟ ଆଏସି। ପାଟର ହୁବହୁ ଶାଢ଼ୀ ଦେଖୁନ୍। ପୁରା ଏ ତାର ପାଟ ମୁଇଁ କାଲକା ଦେଖାମି ଯେ। ଅରିଜିନାଲ ରେ ମିକ୍ସ ରେ ଦୁହିରେ ଦେଖାମି। ସେଟା ପାଟର ଭିଡିଓରେ ଦେଖା। ପାଟର ଭିଡିଓରେ ଦେଖାମି। ହେଲା? ଆଉ ଗୁଟେ ଦେଖୁନ୍। ଏ ଦେଖୁନ୍। କେତେ ବଢ଼ିଆ ଦିଶୁଛେ ଦେଖୁନ୍। ଇ ସବୁଥି ବ୍ଲାଉଜ ପିସ୍ ମାନେ ଆସବା। ଏଇଟା ବି 3000 ର। ଏଇଟା ବି 3000 ଟଙ୍କାରେ ମିଳିଯିବା। ହଁ। ଏ ଦେଖୁନ୍ ଗୁଟେ। ଜବରଦସ୍ତ ଡିଜାଇନ ଏଟା ଦେଖୁନ୍, ପରଭା ଡିଜାଇନ ର। ପରଭା ଡିଜାଇନ। ଏଟା ଆଞ୍ଚଲ। ଆଞ୍ଚଲ ଆଉ ବଡି ଦୁହିଥିରେ ଅଛେ, 3000 ଟଙ୍କା। 3000 ଟଙ୍କା ଦେଖୁନ୍, ପରଭା ଡିଜାଇନ ର ବି ଶାଢ଼ୀ। ହଁ। 3000 ରେ ମିଲୁଛେ ତାକର ଦୁକାନ ଦେଖୁନ୍। ଆପଣମାନେ ଦେଖୁଛନ୍ ରେମଣ୍ଡା ଗାନୁ ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀର ଭିଡିଓ, ଯେନ୍ଟା ଦେଖଉଛନ୍ ଗୁଲଶନ ମେହେର ଦାଦା। ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ। ଦୁକାନର ନାଁ ହେଲା ପ୍ରିନ୍ସ। ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ। ଆଉ ବହୁତ ଲୋକ ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ ବେଲେ ନାଇଁ ଜାନି ପାରବା। ହଁ। ନାଁ ଧଲେ ସବ୍ ଜାନସନ୍। ଗୁଲଶନ ମେହେର ବେଲେ ସମସ୍ତେ ଜାନବେ। ଦେଖୁନ୍। ଏଟା ଭିଲ୍ 3000 ରେ। 3000 ଆସିବା। ଦେଖୁନ୍, କେତେ ବଢ଼ିଆ ପୁରା କାମ ହେଇଛେ, ମାତ୍ର 3000 ଟଙ୍କାରେ। 3000 ରେ। ଏନ୍ତା ଶାଢ଼ୀ ମାନେ ବହୁତ ଟେ ବାହାରବା। ତାପରେ ଆମେ ଯିମା ଆଉ ଟିକେ ଉଞ୍ଚା ରେଞ୍ଜ କେ। ଏ ଦେଖୁନ୍। ଏଟା ସବୁ ବ୍ଲାଉଜ ପିସ୍ ମାନେ ଆସବା। ଆମେ ଯେନ୍ତି ବ୍ଲାଉଜ ପିସ୍ ନା ଆସେ, ସେଟା କହି କହି ଦେମୁ। ଏ ଦେଖୁନ୍। କେତେ ବଢ଼ିଆ ଲାଗୁଛେ ଦେଖୁନ୍ ଶାଢ଼ୀଟା। ଏଟା ହେଲା ଦେଖୁନ୍ ଆଞ୍ଚଲ। ଏଟା ତିନ୍ ପିସ୍ ବାହାରବା ଦେଖୁନ୍। ତିନ୍ ପିସ୍ ବାହାରି ଯିବା? ତିନ୍ ପିସ୍ ବାହାରବା, ପୁରା ସେମ୍ ଟା ତିନ୍ ପିସ୍ ବାହାରବା। 4000 ଟଙ୍କା। ମାତ୍ର? ମାତ୍ର 4000 ଟଙ୍କା। 4000 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ଶାଢ଼ୀ ଦେଖୁନ୍, ଆପଣମାନେ ଘିନି ପାରବେ ଗୁଲଶନ ମେହେର ଦାଦା ଦୁକାନ। ତାରପରେ ଦେଖମା। ଏ ଦେଖୁନ୍, ଆଉ ଗୁଟେ ଭିଲ୍। 4000 ଟଙ୍କାରେ। ଆଚ୍ଛା, ଏଟା ବ୍ଲାଉଜ ପିସ୍ ବାହାରବା। ବ୍ଲାଉଜ ପିସ୍ ବି ବାହାରବା। ଏ ଦେଖୁନ୍ ଗୁଟେ। 4000 ଟଙ୍କାରେ। ଏଟା ଏ ଦେଖୁନ୍। ସେ 5-6 ହଜାର ଟଙ୍କା ଶାଢ଼ୀ ବାଇ ଦେଇଛେ, ଲେକିନ୍ ଦେଖୁନ୍, ସବୁ 4000 ଲେଖା। ମାତ୍ର 4000 ଲେଖା ଦେଖୁନ୍, ତାକର ଦୁକାନେ ଘିନି ପାରବେ। ଏ ଦେଖୁନ୍, ଡବଲ ବର୍ଡର। ଦେଖୁନ୍, 4000 ଲେଖା। ଡବଲ ବର୍ଡର ବି 4000 କି? 4000 ରେ ଦିଆଯିବା। ପୁରା ଶସ୍ତାରୁ ବି ଶସ୍ତା। ଦେଖୁନ୍, ପୁରା ସବୁ ହୋଲସେଲ ରେଟ୍ 4000। ମାତ୍ର 4000 ଟଙ୍କା। ଏଟା 4500। ଏଟା ବି ଦେଖୁନ୍, ତାକର ଷ୍ଟାମ୍ପ ମରା ଡିଜାଇନ। ଏଟା 4500, ଲେକିନ୍ ଏଟା ହଉଛେ, ଦେଖୁନ୍, ଏଥିର ବ୍ଲାଉଜ ପିସ୍ ନା ଆସେ। ନା ଆସେ, ଦେଖୁନ୍। ଏ ଦେଖୁନ୍। କେତେ ବଢ଼ିଆ ଅଛି। ତାର ବ୍ଲାଉଜ ପିସ୍ ନା ଆସେ। ନା ଆସେ। ହେଲା। ଆଉ ଗୁଟେ ଭିଲ୍ ଦେଖୁନ୍। ଦେଖୁନ୍। ଏଥର ପିସି ଆଇଛେ। ଯେନ୍ ଯେନ୍ ଶାଢ଼ୀ ବି ଦରକାର, ଆପଣ ଇ ହ୍ୱାଟ୍ସଆପ୍ ନମ୍ବର ରେ ଦେଖିକି ଆପଣ ମାନେ ଏଟା ମଗେଇ ପାରବେ, ଅନଲାଇନ ବି ଦେଖୁନ୍। ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ ଦୁକାନ, ଯେନ୍ଟା କି ଅଛି ଆମର ରେମଣ୍ଡା ଗାଁରେ। ଦେଖୁନ୍, ଷ୍ଟାର ସପ୍ଟା ବସନ୍। ଏଟା ମାନେ ସପ୍ଟା, ଛୋଟ ସପ୍ଟା। ଛୋଟ ସପ୍ଟା। 4800 ରେ। ଏତାର ବ୍ଲାଉଜ ପିସ୍ ନା ଆସେ। ନା ଆସେ। ଏ ଦେଖୁନ୍, 3700। 3700 ଟଙ୍କାରେ ଦେଖୁନ୍ ଏଟା। ଏ ଦେଖୁନ୍, ପରଭା ହାଫ ହାଫ। ହାଫ ହାଫ ପରଭା ଡିଜାଇନ ଦେଖୁନ୍, ଅରେଞ୍ଜ କଲର କମ୍ବିନେସନ ଅଛେ, ଧଡ଼ି ଆଞ୍ଚଲ। ଏ ଦେଖୁନ୍। 3700 ରେ। 3700 ଟଙ୍କାରେ। ଏଟା ଭିଲ୍ ଦୁଇ ପିସ୍ ମିଲିଯିବା। ଏଟା ଭିଲ୍ ଦୁଇ ପିସ୍ ମିଲବା, ଏ ଦେଖୁନ୍, ଦୁଇ ପିସ୍ ଅଛେ। ଦୁଇ ପିସ୍ ଅଛେ, ଦେଖୁନ୍। ଏନ୍ତା ଶାଢ଼ୀ ମାନେ ବହୁତ ଟେ ଅଛେ ଆମରନୁ। ତାପରେ ଆଉ ଟିକେ ଯିମା ଆମେ ଉଞ୍ଚା ନିକେ। ତାନୁ ଟିକେ ଉଚ୍ଚାଟେ ଯିମା। ଉଞ୍ଚା ନିକେ ଯିମା। ଦେଖମା, ଏ ଦେଖୁନ୍। କ୍ୱାଲିଟି ବାଲା ଶାଢ଼ୀ। କ୍ୱାଲିଟି ବାଲା ଶାଢ଼ୀ ଟିକେ ଆମେ ଦେଖିଦେମା। ଏ ଦେଖୁନ୍। ଏଟା କାମ ଟିକେ ଦେଖୁନ୍, କେନ୍ତା କାମ ହେଇଛେ ଦେଖୁନ୍। ଏଟା ଯେ ଦାଦା ପହଲା ପିନ୍ଧବେ କେଁ ଏଟା? ପହଲା, ପହଲା। ଦେଖୁନ୍, ଏଇ ଜାଗାନୁ ଲଞ୍ଚ ହଉଛେ ଏଟା ଦେଖୁନ୍, ଏଟା ହେଲା ଆଞ୍ଚଲ। ହେଲା, ଏତାର ବ୍ଲାଉଜ ପିସ୍ ନା ଆସେ। ନା ଆସେ, ଦେଖୁନ୍। ଚାରଟା ସପ୍ଟା ଦେଖୁନ୍, କେନ୍ ଛୋଟ ଛୋଟ ସପ୍ଟା ଅଛି, କେନ୍ତା ପୁରା ଛୋଟ ଛୋଟ ସପ୍ଟା, ଏଡ଼କି ଏଡ଼କି। ଚଉଡ଼ା ଧଡ଼ି। 6200 ଟଙ୍କା। ମାତ୍ର? ମାତ୍ର 6200। ମୁଁ ତ 8 ଡେଗି ଯିବା କେଁ ବୋଲୁଥିଲି। ବିଲକୁଲ ନାଇଁ ଡେଗୋ। ଆଜ୍ ପୁରା ଯେନ୍ଟା 8 ଡେଗାବାର କଥା, ସେଟା 8 ଡେଗାମା। ଡେଗାମା, ଦେଖ। ସେଟା ତାର 12 ହେବାର କଥା। ହଁ। ସେଟା 8 ତାର ଦିଆ ହେବା। ଏ ଦେଖୁନ୍। ଏଟା ଦେଖୁନ୍, ଛୋଟ ସପ୍ଟାରେ ଅଛେ। ଛୋଟ ସପ୍ଟାରେ ଅଛେ। ଛଅ ଧଡ଼ି ବାଲା, ଏଟା ହେଲା ଦେଖୁନ୍। ଏ ଦେଖୁନ୍, ବ୍ଲାଉଜ ପିସ୍ ରେ ଭିଲ୍ ସପ୍ଟା ଆସବା। ସପ୍ଟା ଆସବା। ହେଲା। ଏ ଦେଖୁନ୍। ଆଉ ଧଡ଼ିରେ ବି ସପ୍ଟା ଆସବା। ହଁ, ଧଡ଼ିରେ ବି ସପ୍ଟା ଆସବା। 6800। 6800 ଦେଖୁନ୍। ଦୁଇ ପିସ୍ କହେଲେ ଭିଲ୍ ମିଲିଯିବା। ହେଲା। ତାପରେ ଏ ଦେଖୁନ୍। ସବୁ ନୂଆ ଡିଜାଇନ। ଏ ଦେଖୁନ୍। ଏଟା ସଫା ଟିକେ ଦେଖୁନ୍, ସପ୍ଟାର। ଏ ଦେଖୁନ୍। ଏଟା ହେଲା ଆଁଚଲ। ଫୁଲ ବଡି ଦେଖୁନ୍। ଆଉ ଫୁଲ ବଡି ଦେଖୁନ୍। ଏ ଦେଖୁନ୍। କେତେ ବଢ଼ିଆ। 7800 ଏଟା। 7800 ଟଙ୍କାରେ ଦେଖୁନ୍। ପ୍ଲେନ୍ ବ୍ଲାଉଜ ଆସବା। ଏ ଦେଖୁନ୍। ଜବରଦସ୍ତ ଲାଗୁଛେ ଦେଖୁନ୍, ଏଟା ଡବଲ ସପ୍ଟା। ଦେଖୁନ୍। ଏଟା ହେଲା ଦେଖୁନ୍ ଆଁଚଲ। ଆଁଚଲ। ଏ ଦେଖୁନ୍, 7000 ଟଙ୍କା। 7000 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଏ ଦେଖୁନ୍ ଆଉ ଗୁଟେ। ଏ ଦେଖୁନ୍, ଏଟା ହେଲା ଆଁଚଲ। ତାର ବ୍ଲାଉଜ ପିସ୍ ୱାର୍କ ଫେର୍ ଅଛେ ଦେଖୁନ୍, ଡବଲ ସପ୍ଟା ଦେଖୁନ୍, ବହୁତ ବଢ଼ିଆ ଦିଶୁଛେ ଶାଢ଼ୀ। ହେଲା। ପ୍ରିମିୟମ ଦିଶୁଛେ। ଏ ଦେଖୁନ୍। ଆର୍ ବଡିରେ ଦେଖୁନ୍, ଏକ ନମ୍ବର ଲାଗୁଛେ। ଦିଶୁଛେ ଯେ ବ୍ଲାଉଜ ପିସ୍ ୱାର୍କ ବାଲା। ଏଟା 8500 ଟଙ୍କା। ଜନା ଯାଉଛେ କ୍ୱାଲିଟି ଦେଖିକି। ଦେଖୁନ୍। ପ୍ଲେନ୍ ବ୍ଲାଉଜ ଏଇଟା। ଏଟା ବି ପ୍ଲେନ୍ ବ୍ଲାଉଜ ହେଲା। ଏ ଦେଖୁନ୍ ତାର ଆଁଚଲଟା। ଆଁଚଲଟା ଦେଖୁନ୍। 7700 ଟଙ୍କା। 7700 ଟଙ୍କାରେ ଆପଣମାନେ ଘିନି ପାରବେ। ଏ ଦେଖୁନ୍। ବଢ଼ିଆ ଲାଗୁଛେ। ଷ୍ଟାର ବାଲା। ଷ୍ଟାର ବାଲା ଡବଲ ସପ୍ଟା ଏଟା ଦେଖୁନ୍, ଏଟା ହେଲା ଆଁଚଲ। ଆଉ ବଡି ଦେଖୁନ୍, ଷ୍ଟାର ସପ୍ଟା, ଚକ୍ର ସପ୍ଟା। ଏଟା ପ୍ଲେନ୍ ବ୍ଲାଉଜ ଆସବା। 9300 ଟଙ୍କା। 9300 ଟଙ୍କାରେ ଆପଣମାନେ ଘିନି ପାରବେ ଦେଖୁନ୍। ଏ ଦେଖୁନ୍। 6800। 6800 ଟଙ୍କାରେ ଦେଖୁନ୍, କେତେ ବଢ଼ିଆ ଶାଢ଼ୀ। ତାପରେ ଡବଲ ବର୍ଡର ମାନେ ତ ଆମର୍ ଏନ୍ତା ମିଲି ଯାଏସି ଦେଖୁନ୍। ଏ ଦେଖୁନ୍, ଡବଲ ବର୍ଡର ମାନେ। ଡବଲ ବର୍ଡର ଦେଖୁନ୍। ଏଇଟା ଗୁଟେ ଉତ୍କଳ ଲକ୍ଷ୍ମୀ ଦେଖୁନ୍, 6500 ଟଙ୍କା। 6500 ଟଙ୍କା। ତାର ବ୍ଲାଉଜ ପିସ୍ ନା ଆସେ। ଦେଖୁନ୍। ଏଟା ଦେଖୁନ୍ ଆଁଚଲ। ଫୁଲ ବଡି ଦେଖୁନ୍। ଆଉ ଫୁଲ ବଡି ଦେଖୁନ୍, ଉତ୍କଳ ଲକ୍ଷ୍ମୀ। ଉତ୍କଳ ଲକ୍ଷ୍ମୀ। ତାର ବ୍ଲାଉଜ ପିସ୍ ନା ଆସେ, 6500 ଟଙ୍କା। 6500 ଟଙ୍କା। ଏ ଦେଖୁନ୍, ନୂଆ ଡିଜାଇନରେ। ଦେଖୁନ୍। ଏ ଦେଖୁନ୍। ଦେଖୁନ୍, ଏଟା 6000 ଲେଖା। ବହୁତଟେ ଏନ୍ତା ଡିଜାଇନ ମାନେ ବହୁତଟେ ବାହାରବା। ଡବଲ ଧଡ଼ି ବହୁତଟେ। ଡବଲ ଧଡ଼ି ବହୁତଟେ ବାହାରବା। ହେଲା, ଏ ସବୁ ଡବଲ ଧଡ଼ି ମାନେ। ଆଉ ଗୁଟେ ମୁଇଁ ଡିଜାଇନ ଦେଖେଇ ଦେଉଛେ, ନୂଆ ହେଇଛେ। ଏଟା ଛୋଟ ଶାଢ଼ୀ ହେ। ଭାଇରାଲ ଡିଜାଇନ କେ? ନା, ଦେଖେଇ ଦଉନ୍ ପହଲା। ହଁ, ଏଟା ପୁରା ନୂଆ ହେଇଛେ ପୁରା ଦେଖୁନ୍। ପୁରା ନୂଆ ହେଇଛେ। ପୁରା ଦେଖୁନ୍, ଏଟା ପୁରା ଭାଇରାଲ ହେବା ଏଇ ଡିଜାଇନଟା। ଏ ଦେଖୁନ୍। ଏଟା ଦିଶୁଛି ଦେଖୁନ୍। ହେଲା, ରାମା ଗ୍ରୀନ, ଲାଇଟ ରାମା ଗ୍ରୀନ। ଏଟା ତ ଯେନ୍ କ୍ୱାଲିଟି ଦେଇଛେ ଦାଦା, ଯେନ୍ କାମେ 4000 ନୁ ତ କମ୍ ନାଇଁ ହେଇଥିବା। ଦେଖୁନ୍, କେନ୍ତା ଦିଶୁଛେ। ଏଟା ତାର ଆଁଚଲଟା, ଏଟା ବଡିଟା, ଏତେ ବ୍ଲାଉଜ ପିସ୍ ନା ଆସେ। 2900 ଟଙ୍କା। ମାତ୍ର? ମାତ୍ର 2900 ଟଙ୍କାରେ ଦିଆଯିବା। ଏତ୍କି ଶସ୍ତାରେ ଇ ଶାଢ଼ୀ? ଏତ୍କି ଶସ୍ତା, ପୁରା ଫିକ୍ସ ରେଟ୍, ହୋଲସେଲ ଦାମ। ଦେଖୁନ୍, ମାତ୍ର 2900 ଟଙ୍କା, କେନ୍ କିସମର କାମ ହେଇଛେ ଦେଖୁନ୍, ଶାଢ଼ୀଟା ଆପଣମାନେ ଘିନିବେ। ଏଟା ଚାର୍ ପାଞ୍ଚ ପିସ୍ କଲେ ବି ମିଲିଯିବା। ମିଲିଯିବା, ମିଲିଯିବା। ଗୁଟେ ଡିଜାଇନ ଦେଖୁନ୍, ଚାର୍ ପାଞ୍ଚ ପିସ୍ କଲେ ବି ଗ୍ରୁପ ହିସାବେ ଆପଣ ଏଟା ବଡ ଶାଢ଼ୀ ଭିତରେ ରହି ଯାଇଥିଲା ବୋଲି ନା ଦେଖେଇଥିଲି। ନାଇଁ ଦେଖେଇଥିଲେ, ସେଥିଲାଗି। 7700 ଟଙ୍କା। 7700 ଟଙ୍କାରେ ଦେଖୁନ୍, ଡବଲ ସପ୍ଟା ଶାଢ଼ୀ। ଡବଲ ସପ୍ଟା ଶାଢ଼ୀ। ଏ ଦେଖୁନ୍। ଏ ଦେଖୁନ୍। କେନ୍ତା ଦିଶୁଛେ, 7700। 7700 ଟଙ୍କା। ଏଟା ଗୁଟେ ଦେଖା ହେଇଛେ, 6800 ବାଲା। ହେଲା, ଏ ଦେଖୁନ୍। ଏଟା ଗୁଟେ ଫିର୍। ଏଟା ବି 6800 ବାଲା, ଗ୍ରୀନ ବର୍ଡର ବାଲା। ହେଲା, ଏ ଦେଖୁନ୍। 6800। 6800 ଟଙ୍କା। ଏ ଦେଖୁନ୍, ନୂଆ ଡିଜାଇନ। କେନ୍ତା ଡିଜାଇନ ଦେଖୁନ୍। ଏଇଟା ଦେଖୁନ୍, ତଲେ ଯୁଡ଼େ ଫାଷ୍ଟ ଏଟା। ଯୋଡ଼େ ତଲେ ଯୁଡ଼େ ସପ୍ଟା, ଉପରେ ଗୁଟେ ସପ୍ଟା। ଦେଖୁନ୍। ଏଇଟା ହେଲା ଦେଖୁନ୍ ଆଁଚଲ। ହେଲା, ଏ ଦେଖୁନ୍, blouse piece work. Blouse piece work. Work, ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍। ଏ ଦେଖୁନ୍, କେନ୍ତା କିଛି ଚିନ୍ତା ପ୍ରକାର ଅଛି, ବହୁତ ବଢ଼ିଆ ଲାଗୁଛି। 9000 ଟଙ୍କା। 9000 ଟଙ୍କା। 9000 ଟଙ୍କାରେ। ୱାର୍କ ଅଛି। ବ୍ଲାଉଜ ପିସ୍ ୱାର୍କ ବାଲା ଦେଖୁନ୍। ଏ ସରି, 9500। 9000 କହୁଛେଁ, 9500। 9500 ଟଙ୍କା ଦେଖୁନ୍। ଜିନିଷ ଜାନିକରି ଦାମ ହେ। ଜିନିଷ ଜାନିକରି ଦାମ ହେ। ଏ ଦେଖୁନ୍, ଆଉ ଗୁଟେ। ମିଲନ ସପ୍ଟା। ମିଲନ ସପ୍ଟାରେ। ଦେଖୁନ୍, ଏ ଦେଖୁନ୍। ଏଟା ଦେଖୁନ୍ ଆଁଚଲ। ହେଲା, ଫୁଲ ବଡି ଦେଖୁନ୍। ଫୁଲ ବଡିରେ ଦେଖୁନ୍। ଏ ଦେଖୁନ୍। ବହୁତ ବଢ଼ିଆ ଲାଗୁଛେ। କେନ୍ତା ଦିଶୁଛେ ଯେ। ଦେଖୁନ୍। 8700 ଟଙ୍କା। 8700 ଟଙ୍କା। ଦୁଇ ପିସ୍ କଲେ ବି ମିଲବା। ମିଲିଯିବା, ଦେଖୁନ୍। ହେଲା। ଏ ଦେଖୁନ୍। ଦେଖୁନ୍। ଏଟା 7000। 7000 ଟଙ୍କାରେ ଦେଖୁନ୍ ଡବଲ ସପ୍ଟା। ଏ ଦେଖୁନ୍। ବ୍ଲାଉଜ ପିସ୍ ୱାର୍କ ଅଛେ ଇନୁ। ପ୍ଲସ୍ ପାଟଲି ଶାଢ଼ୀ ଏ। ପାଟଲି ଶାଢ଼ୀ ଏଟା ଦେଖୁନ୍। ପାଟଲି ଶାଢ଼ୀ, ଏ ଦେଖୁନ୍। ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଏଟା ତାର ଆଁଚଲଟା। ହେଲା, ଏ ଦେଖୁନ୍ ପାଟଲି। ପାଟଲିଟା ଦେଖୁନ୍। ହେଲା। ଇଏ, ଏଇ ବଡ଼ ବଡ଼ ଶାଢ଼ୀରେ ମୁସ୍କିଲ ହେ ଏନ୍ତା ଡିଜାଇନ ମିଲବା। ଦେଖୁନ୍। ଏଟା ହଉଛେ ପାଟଲି ଶାଢ଼ୀ, ମଝାରେ କୁଞ୍ଚରେ ଗୁଟେ ଆସବା। ଆଉ ଏ ଦେଖୁନ୍, ତାର ବ୍ଲାଉଜ ପିସ୍ ୱାର୍କ ବି ଅଛେ, ବ୍ଲାଉଜ ପିସ୍ ୱାର୍କ ଅଛେ। ଏ ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ହୁଏ। କେତେ କଡ଼ା ସେ ବୁନା ହେଇଛେ ଭାବୁନ୍ ତାର। ଦେଖୁନ୍। ଆଇଡିଆ ଦେଖୁନ୍ କେନ୍ତା ଲଗେଇରେ ବୁନିଛେ ଯେ। ହେଲା। ଏଟା ଗୁଟେ ଦେଖୁନ୍। ଏଟା ଦାମ କାଣା କହିଲେ କି? ଏଟାର ଦାମ ହଉଛେ 8700 ଟଙ୍କା। 8700 ଟଙ୍କା। ଦେଖୁନ୍, ଇ ଲେଭେଲର ଶାଢ଼ୀ ମାନେ ବି ଆପଣମାନେ ଘିନି ପାରବେ। ଏ ଦେଖୁନ୍ ଗୁଟେ। ଡବଲ ସପ୍ତା। ଡବଲ ସପ୍ତା, 7000। ଦେଖୁନ୍। ଏ ଦେଖୁନ୍, ହେଲା? 7000 ଟଙ୍କାରେ ଏଟା ମିଳିଯିବା। ଦେଖୁନ୍। କେତେ ବଢ଼ିଆ ଲାଗୁଛେ ଦେଖୁନ୍, ମାତ୍ର 7000 ଟଙ୍କାରେ। ଏଟା ବି ଦେଖୁନ୍, ଡବଲ ସପ୍ତା, କଲର ଅଲଗା ଏଟା। ଏଟା ଡବଲ ସପ୍ତା। ଏ ଦେଖୁନ୍, ଏଟା ବ୍ଲାଉଜ ପିସ୍ ୱାର୍କ ବାଲା। ୱାର୍କ ବାଲା ବ୍ଲାଉଜ ପିସ୍। 7200 ଟଙ୍କା। 7200 ଟଙ୍କାରେ ଦେଖୁନ୍। ଦେଖୁନ୍। କେଡ଼େ ବଡ଼ ବଡ଼ ଶାଢ଼ୀ ଦେଖୁନ୍, କେତେ ଶସ୍ତାରେ ମିଲି ଯାଉଛେ ଯେ। ଏ ଦେଖୁନ୍ ଗୁଟେ ଅଲଗା ଡିଜାଇନ। ଡବଲ ସପ୍ତା। ଏଟା ଦେଖୁନ୍ ଆଁଚଲ। ହେଲା। ଏଟା ପ୍ଲେନ୍ ବ୍ଲାଉଜ ପିସ୍ ଆସେ। 7600। 7600 ଟଙ୍କାରେ ଦେଖୁନ୍। ଏ ଦେଖୁନ୍। ବଟରଫ୍ଲାଏ ଡିଜାଇନ, ଲେକିନ୍ ଏଟା ବଟରଫ୍ଲାଏ ନୁହେଁ, ମୁନୁଷ ମୁହୁଁ। ମୁନୁଷ ମୁହୁଁରେ ଦେଖୁନ୍, କେନ୍ ହିସାବର କାମ କରାହେଇଛେ ଗୁଟେ। ହେଲା। ଧୁରିଆନୁ ଗୁଟେ ଦେଖବେ ଡିଜାଇନ, ଆଉ ପାଖକୁ ଆଁଚଲ ଫିର୍ ବହୁତ ଅଲଗା ଅଛି। ଆଁଚଲ ଦେଖୁନ୍, ପୁରା ଜଙ୍ଗଲର ଡିଜାଇନ। ଜଙ୍ଗଲର ଡିଜାଇନ। ପୁରା ବେଷ୍ଟ ବେଷ୍ଟ କ୍ୱାଲିଟି ଦେଖୁନ୍, ଆୱାର୍ଡ ୱିନିଂ ଶାଢ଼ୀ ମାନେ ଏଟା ଦେଖୁନ୍। ଦେଖୁନ୍। ଏଟାର ରେଟ୍ ଆସବା 8000 ଟଙ୍କା। ମାତ୍ର 8000 ଟଙ୍କାରେ ଦେଖୁନ୍ କେନ୍ କ୍ୱାଲିଟିର ଶାଢ଼ୀ ତାଙ୍କର ଦୁକାନନୁ ଆପଣମାନେ ଘିନି ପାରବେ। ଏ ଦେଖୁନ୍। ଏଟା ତ ସବୁବେଲେ ଚଲତି ଶାଢ଼ୀ ଏଟା। ହଁ, ଏଟା ତାଜମହଲଟା ସବୁବେଲେ ଚଲତି ଶାଢ଼ୀ ହେ। 9500 ଟଙ୍କା। 9500। ଦେଖୁନ୍ କେତେ ବଢ଼ିଆ ଡିଜାଇନ। ଦେଖୁନ୍, ବ୍ଲାଉଜ ପିସ୍ ୱାର୍କ। ୱାର୍କ ଆସବା। ଏଟା ରାମା ଗ୍ରୀନରେ କଫି ବର୍ଡର ବାଲା ଭିଲ୍ ଆସବା। ଆଉ ଗୁଟେ ଆମର ପର୍ପଲ କଲର ଭିଲ୍ ଅଛେ, ବ୍ଲୁ ବର୍ଡର ବାଲା। ସବୁଟା ଅଛି। ସବୁଟା ଅଛି। ସେଟା ଘରକେ ଆଇଲେ ସବୁ ଦେଖି, ଭିଡିଓରେ ତ ଆମେ ଲିମିଟେଡ କଲେକ୍ସନ ଦେଖା। ହଁ, ଲିମିଟେଡ ଦେଖେଇ ଦଉଛୁ। ଏ ଦେଖୁନ୍ ଗୁଟେ। ପ୍ଲେନ୍ ଏଇଟା ଆସବା 8200 ଟଙ୍କା। 8200 ଟଙ୍କାରେ। ଏ ଦେଖୁନ୍ ଗୁଟେ। ଟ୍ରିପଲ ସପ୍ତା। ଟ୍ରିପଲ ସପ୍ତା। ଏଥି ଭିଲ୍ ପ୍ଲେନ୍ ବ୍ଲାଉଜ ଆସବା। 8300 ଟଙ୍କା। 8300 ଟଙ୍କା। ଏ ଦେଖୁନ୍, ଆଉ ଗୁଟେ କେନ୍ତା ଦିଶୁଛେ। ଡବଲ ପାନ ପଟର ସପ୍ତା। ଏଥି ବ୍ଲାଉଜ ପିସ୍ ୱାର୍କ ଆସବା। ଏଟା ହେଲା ଆଁଚଲ। 8800 ଟଙ୍କା। ଆଉ ବଢି ଦେଖୁନ୍, 8800 ଟଙ୍କାରେ ଦେଖୁନ୍, ଆପଣମାନେ ଘିନି ପାରବେ। ଏ ଦେଖୁନ୍, ତାର ବ୍ଲାଉଜ ପିସ୍ ଭିଲ୍ ୱାର୍କ ଆସବା। ବ୍ଲାଉଜ ପିସ୍ ୱାର୍କ ଆସିବା। ଏଟା ଦୁଇ ପିସ୍ ଆସବା। ତାପରେ ଆମେ ଦେଖାମା। ଦେଖାବାର ଶାଢ଼ୀ ତ ବହୁତ ଅଛେ, ଆଉ ଗୁଟେ ଅଧେ ମୁଇଁ ପିସ୍ ଦେଖେଇ ଦଉଛେ। ବାକି ଏଟା ଭିଜିଟ କଲେ ତ ସବୁ ଦେଖି ପାରବେ। ଭିଜିଟ କଲେ ସବୁ ଦେଖି ପାରବେ। ଷ୍ଟାର। ତାରପରେ କିନା ଦେଖମା? ଏ ଦେଖୁନ୍, ଆମର ଲାଷ୍ଟ କଲେକ୍ସନ ହଉଛେ ଷ୍ଟାର ବାଲା। ଏଟା ଗୁଟେ ଫିର ନୂଆ ଡିଜାଇନ ଆଇଛେ। ନୂଆ ଡିଜାଇନ ଆଇଛେ, ଦେଖୁନ୍। ଏଟା ଦେଖୁନ୍, ଏଟା ଆଁଚଲ। ଏଟା ପ୍ଲେନ୍ ବ୍ଲାଉଜ ପିସ୍ ଆସବା। ଏ ଦେଖୁନ୍। ତାର ବଡି ଦେଖୁନ୍, ଟ୍ରିପଲ ଷ୍ଟାର। ଟ୍ରିପଲ ଷ୍ଟାର ଏଟା 10,500। 10,500। ଦେଖୁନ୍, ଇହାନି ବହୁତ ଭାଇରାଲ ହଉଛେ। ପ୍ଲେନ୍ ବ୍ଲାଉଜ ପିସ୍ ଆସବା। 10,200। 10,200 କେ। ହଁ। ଏଟା ବି ଗୁଟେ ଦେଖୁନ୍, ଷ୍ଟାର ସପ୍ତା। ଏଟା ୱାର୍କ ବାଲା। ଏଟା ଆପଣ ଘରକେ ଆସବେ, ଦେଖବେ, ମୁଇଁ ଦେଖେଇଦେମି। ପୁରା ଟୋଟାଲ। ପୁରା ଟୋଟାଲ ମୁଇଁ ଦେଖେଇଦେମି। ଆମେ ଏତ୍କି ଶାଢ଼ୀ ଦେଖାବାର ଅଛି। କାଲି ଯେନ୍ଟା ବାଞ୍ଚି ଯାଇଥିବା, ଆମେ କାଲି ପାଟରେ ଦେଖେଇଦେମା ପୁରା। ଭିଡିଓ ଆଜି ଲମ୍ବା ଲମ୍ବା ନାଇଁ କରା। ଭିଡିଓ ଆମେ ଲମ୍ବା ନାଇଁ କରୁ। ଯେହେତୁ ହୋଲି ସିଜନ ହେ। ହଁ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍। ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଚ୍ୟାନେଲକେ ପହଲା ଥର ଚ୍ୟାନେଲ ସବସ୍କ୍ରାଇବ କରୁନ୍। ଭିଡିଓର ଆରମ୍ଭରେ ହିଁ ଆମେ ପ୍ରୋସେସ ବତେଇ ଦେଇଛୁ, କେନ୍ ଇ ଶାଢ଼ୀ ମାନେ କେନ୍ତେ ଘିନି ପାରବେ ଯେ। ଫେର୍ କା କହି ଦଉଛେ, ଯେନ୍ ଶାଢ଼ୀଟା ଆପଣ ପସନ୍ଦ ଲାଗଲା, ଅନଲାଇନ ଯଦି ଘିନବାର ଲାଗି ଚାହୁଁଛନ୍, ସ୍କ୍ରିନଶଟ କରବେ, ଉପରେ ଦିଆଯାଇଥିବା ନମ୍ବରରେ ସ୍କ୍ରିନଶଟ ପଠେଇକରି ଆଡ୍ରେସ ପେମେଣ୍ଟ ଦେଲା ବାଦ ଆପଣଙ୍କର ଶାଢ଼ୀଟା ପହଞ୍ଚି ଯିବା, ଯେନ୍ ଥିଲେ ବି। ଆର୍ ଯେନ୍ ମାନେ ବି ଆସିକି ନେବାର୍ ଲାଗି ଚାହୁଁଛନ୍, ଆପଣମାନେ ରେମଣ୍ଡା ଆସବାର୍ ପଡ଼ବା, ତାଙ୍କର ଦୁକାନକେ ଆସବେ। ଆର୍ ଯେନ୍ ମାନେ ଆସୁଛନ୍ ବି, ତାଙ୍କର ଯେନ୍ ଉପରେ ଦିଆହେଇଛେ ନମ୍ବରରେ କଲ୍ କରବେ। କଲ୍ କରବେ। ଆର୍ ରେମଣ୍ଡା ପହଞ୍ଚି ଗଲେ ବି କଲ୍ କରବେ, ଆପଣଙ୍କୁ ଯାଇକରି ରିସିଭ୍ କରିକି ଆନବେ, ଆର୍ ଶାଢ଼ୀଟା ନିଏ ନିଏ ଦେଖିକରି ନେଇ ପାରବେ। ଏଇଟା ହେଲା ପ୍ରୋସେସ। ତ ଏଇ ଭିଡିଓ ଏଣ୍ଡ କର୍ମା, ଫିର୍ ମିଲବା ନେକ୍ସଟ ଭିଡିଓରେ। ଜୟ ମା ସମଲେଇ। ଜୟ ମା ସମଲେଇ।